ଏନ୍ତା ଷ୍ଟାଇଲ୍‌ରେ ଆପଣମାନେ କେବେ ବି ଖିରି ନାଇଁ ବନେଇଥିବେ। ତ ଚାଲୁନ୍, ଇଜି ତରିକାରେ କେନ୍ତା ଆମେ ଟେଷ୍ଟି ଖିରି ବନେଇ ପାରମା ଝଟପଟ କମ୍ ଟାଇମ୍‌ରେ, ତ ସେଟା ମୁଇଁ ଆପଣମାନକେ ଭିଡ଼ିଓରେ ବତାମି। ତ ଭିଡ଼ିଓରେ ପୁରା ବନିକିନା ରହୁନ୍। ଭିଡ଼ିଓକେ ଷ୍ଟାର୍ଟ କର୍ମା ଏବେ। ତ ମୁଇଁ ଇନ ଖିରି ଚାଉଲ୍ ନେଇଯାଇଛେଁ 250 ଗ୍ରାମ। ତ ଇତାକେ ଆମେ ଧୁଇକିନା ବନାମା, କାଁ ହେଲେ ଯେ ନା ରାଇସ୍‌କେ ପଲିଶ୍ କରବାର୍ ଲାଗି ବହୁତ ସାରା କେମିକାଲ୍ ୟୁଜ୍ ହେସି, ତ ହେଥିଲାଗି ଆମେ ଭଲସେ ଧୁଇକିନା ବନାବାର୍ କଥା। ତ ମୁଇଁ ସବୁବେଲେ ଧୁଇକିନା ହିଁ ବନାସି, ସେଟା ହିଁ ବେଷ୍ଟ ଆଏ। ବହୁତ ଲୋକ୍ ନାଇଁ ଧୁଇକିନା ଡାଇରେକ୍ଟ ବନାସନ୍। ତ ଏବେ ଆମର୍ ଚାଉଲ୍ ଧୁଆ ହେଇଯାଇଛେ। ତ ଏବେ ଆମେ କୁକର୍‌ରେ ତାକେ ଡାଲିକିନା ମିଡ଼ିୟମ୍ ଫ୍ଲେମ୍‌ରେ ତିନିଟା ସିଟି ଦେବାର୍ ଲାଗି ଛାଡ଼ିଦେମା। ତ ତେବେ ତକ୍ ମୁଇଁ ଆପଣମାନକେ ଦେଖେଇ ଦଉଛେଁ ଯେ ଆମକେ ଖିରି ଲାଗି କାଣା କାଣା ଦରକାର୍। ମୁଇଁ କାଣା କାଣା ନେଇଛେଁ ଇନୁ: କିଛି କାଜୁ, କିସମିସ୍, ଆଉ ପାଞ୍ଚଟା ଆଡ଼େ ଇଲାଇଚି, ଆଉ ପାଞ୍ଚ ଛଅ ପିସ୍ ଲବଙ୍ଗ, ଆଉ ପାଞ୍ଚ ଛଅଟା ଗୋଲମରିଚ, ଆଉ ତେଜ୍ ପତର୍ ଦୁଇ ତିନିଟା, ବାସ୍। ଆଉ ଗୋଟେ ମିଲ୍କମେଡ୍ ନେଇଛେଁ, ଆଉ ଗୋଟେ ନଡ଼ିଆ ନେଇଛେଁ। ନଡ଼ିଆରେ ମୁଇଁ ଖିରି ବନାମି। ତ ନଡ଼ିଆକେ ଏନ୍ତା ଆମେ ଫାର୍ଷ୍ଟ ପିସ୍ ପିସ୍ କିନା କାଟିଦେମା, ଆଉ ତାକେ ମିକ୍ସି ଜାର୍‌ରେ ଏନ୍ତା ପକେଇକିନା ତାକେ ଅଫ୍ ଅନ୍ କରିକିନା ଦୁଇ ତିନି ଥର୍ ପିସିଦେମା। ତ ପିସି ସାରିଲା ପରେ ଏନ୍ତା ଖଦଡ଼ିଆ କରିକିନା ତାକେ ବାହାର କର୍ମା। ତ ଦେଖୁନ୍, ଆମର୍ ନଡ଼ିଆ କେତେ ବଢ଼ିଆ ସେ ପିସି ହେଇକିନା ବାହାରି ଯାଇଛେ। ତ ତେବ୍ ତକ୍ ଆମେ ଦେଖିଦେମା, ଆମର୍ ହୁଇସିଲ୍ ଆସବାର୍ ଷ୍ଟାର୍ଟ ହେଇଗଲାନ, ତିନିଟା ହୁଇସିଲ୍ ହେଇଗଲାନ। ତାପରେ ଆମେ ଏବେ କୁକର୍‌କେ କାଢ଼ିକିନା ସେନ ଏକା ଏକେ ପ୍ୟାନ୍ ଚଢ଼େଇକିନା ଆମେ ସେଥିରେ ଆମର୍ ଯେନ୍ ଡ୍ରାଏ ଫ୍ରୁଟ୍ସ ଅଛେ, ତାକେ ମୁଇଁ କିଛି ଘି ଡାଲିକିନା, 2 ଚାମୁଚ ଡାଲିକିନା ମୁଇଁ ମୋର୍ ଯେନ୍ ଡ୍ରାଏ ଫ୍ରୁଟ୍ସ ଅଛେ ସେଟାକେ ଫ୍ରାଏ କରିଦେମି। ତ ମିଡ଼ିୟମ୍ ଫ୍ଲେମ୍ କରିକିନା ଡ୍ରାଏ ଫ୍ରୁଟ୍ସକେ ଆମେ ସବୁବେଲେ ତାକେ ଫ୍ରାଏ କର୍ମା, ନା ତ ଜଲି ଯାଏସି। ତ ଡ୍ରାଏ ଫ୍ରୁଟ୍ସ ବି ଆମର୍ ଇନ ଫ୍ରାଏ ହେଇଗଲାନ, କେତେ ବଢ଼ିଆ ସେ। ଏବେ ଆମେ ଗ୍ୟାସ୍‌ରେ ଗୋଟେ ପତିଲା ଚଢ଼େଇଦେମା। ତ ସବୁବେଲେ ଖିରି ବନାଲେ ଗୋଟେ ଚଉଡ଼ା ବର୍ତନ ହିଁ ୟୁଜ୍ କରବେ, ଖିରିଟା ଭଲସେ ବନି ପାରବା। ତ ଏବେ ଆମର୍ ବର୍ତନ ଗରମ ହେଇ ସାରଲାନ, ସେଥିରେ ଆମେ ଗୋଟେ ଓମଫେଡ୍ ନେଇଯାଇଛୁ ହାଫ୍ ଲିଟର ବାଲା, ସେଥିରେ ଆମେ ଅଧା ଗ୍ଲାସ୍ ପାନି ଆଡ଼୍ କରିକିନା ତାକେ ଗରମ ହେବାର୍ ଲାଗି ଏବେ ଛାଡ଼ିଦେମା। ତ ତେବେ ତକ୍ ଆମେ ଦେଖମା, ଆମର୍ କୁକର୍‌ର ଗ୍ୟାସ୍ ଏବେ ପଲେଇ ଯାଇଛେ। ତାକେ ଏବେ ଢକ୍କନ୍ କାଢ଼ିକିନା ଆମେ ଦେଖମା, ରାଇସ୍‌ଟା କେନ୍ତା ମସ୍ତ ସିଝି ଯାଇଛେ। ତ ଏବେ ଆମେ ଗୁରସ୍ ତ ଆମର୍ ଗରମ ହେଇଯାଇଛେ, ସେଥିରେ ଆମେ ଦୁଇ ଗିନା ମିଲ୍କ ଆଡ଼୍ କରିକିନା ତାକେ ମିକ୍ସ କର୍ମା ଭଲସେ। ତ ଭଲସେ ମିକ୍ସ କରି ସାରଲା ପରେ ଆମେ ଏବେ ସେନ 2 ଚାମଚ ଘି ମିଶେଇକିନା ଭଲସେ ମିକ୍ସ କର୍ମା, ପୁରା ଚାଉଲ୍ ଆଉ ଘି ଯେନ୍ତା ଭଲସେ ମିକ୍ସ ହେଇଯିବା ପୁରା। ତ ଫାଇନାଲି ଏବେ ଆମର୍ ଖିରି ବନାବାର୍ ଟାଇମ୍ ଆସିଗଲାନ। ତ ଏବେ ଆମେ ଗ୍ୟାସ୍ ଅନ୍ କରିକିନା ଯେନ୍ ମିଲ୍କଟାକେ ଗରମ କରିକିନା ରଖିଥିଲା, ସେଟାକେ ଏବେ ଆମେ ଚଢ଼େଇଦେମା ଗ୍ୟାସ୍ ଉପରେ। ଗ୍ୟାସ୍‌ର ଆଉ ଗୋଟେ ସାଇଡ଼୍‌ରେ ଗୋଟେ ବର୍ତନରେ କିଛି ପାନି ଗରମ କରବାର୍ ଲାଗି ବସେଇଦେମା। ତ ଦେଖୁନ୍, ଇଆଡ଼େ ଆମର୍ ଦୁଧ୍ ଗରମ ହେବା ଷ୍ଟାର୍ଟ ହେଇଗଲାନ। ତ ଏବେ ଆମେ ସେଥିରେ ଆମର୍ ଯେନ୍ ଥିଲା ଇଲାଇଚି, ଲବଙ୍ଗ ଆଉ ଗୋଲମରିଚ ଆଉ ତେଜ୍ ପତର୍ ପକେଇକିନା ତାକେ ହାଲକା ହାଲକା ଘାଣ୍ଟବା ଷ୍ଟାର୍ଟ କର୍ମା। ତ ଏବେ ଆମର୍ ମିଲ୍କ ଫୁଟବା ଷ୍ଟାର୍ଟ ହେଇଗଲାନ। ତ ଏନ୍ତା ଭଲସେ ଫୁଟଲା ପରେ ଆମେ ସେଥିରେ ଯେନ୍ ନଡ଼ିଆ ରଖିଥିଲା, ନଡ଼ିଆକେ ପକେଇଦେମା ସବୁ। ତାର୍ ପରେ ଏବେ ଆମେ ତାକେ ଭଲସେ ମିକ୍ସ କର୍ମା 7-8 ମିନିଟ୍ ତକ, ନଡ଼ିଆଟା ଯେନ୍ତା ସିଝିଯିବା। ତ ଦେଖୁନ୍, ଏନ୍ତା ମିକ୍ସ କର୍ମା ଭଲସେ। 7-8 ମିନିଟ୍ ପରେ ଏନ୍ତା ମିଲ୍କଟା ଆମର୍ ଫୁଟବା ଷ୍ଟାର୍ଟ ହେବା। ତ ଏନ୍ତା ଫୁଟଲା ପରେ ଭଲସେ ଆମେ ତାକେ ଚଲାମା, ନାହେଲେ ଜଲିଯିବା। ତ ଏନ୍ତା ଚଲାଲା ପରେ ତାପରେ 10 ମିନିଟ୍ ପାଖାପାଖି ହେଇଗଲେ ତାର୍ପରେ ଏଥିରେ ଆମେ ଖିରି ଚାଉଲ୍ ପକାବା ଷ୍ଟାର୍ଟ କର୍ମା। ତ ଦେଖୁନ୍, ଆର ସାଇଡ଼୍‌ରେ ଆମେ ପାନି ଗରମ କରିଥିଲା, ପାନି ବି ଗରମ ହେଇ ସାରଲାନ। ଆଉ ଆମେ ଇଟା ମିଡ଼ିୟମ୍ ଫ୍ଲେମ୍‌ରେ ରଖିକିନା ଖିରିଟା ବନାମା। ଆଉ ସବୁବେଲେ ଆମେ ଖିରିଟାକେ ଘାଣ୍ଟୁଥିମା, ନାହେଲେ ଖିରି ଜଲିଯିବା। ତ ଏବେ ଆମେ ଯେନ୍ ଖିରି ଚାଉଲ୍ ଥିଲା, ସେଥିରେ ଯେନ୍ ଘି ପକେଇଥିଲା, ସେଥିରେ ଗରମ ପାନି ପକେଇକିନା ଭଲସେ ଏନ୍ତା ମିକ୍ସ କରିଦେମା। ତ ଏବେ ଆମେ ଯେନ୍ ରାଇସ୍‌ଟା ରେଡ଼ି କିନା ରଖିଥିଲା ଖିରିଟା, ସେଟା ଆମେ ମିଲ୍କରେ ପକେଇକିନା ଭଲସେ ତାକେ ମିକ୍ସ କର୍ମା। ତ ଏବେ ଆମେ ଖିରିକେ ଭଲସେ ପୁରା ମିକ୍ସ କର୍ମା, 10 ମିନିଟ୍ ତକ୍ ଏନ୍ତା ଚଲଉଥିମା, ନାହେଲେ ଖିରି ଜଲିଯିବା। ଦେଖୁନ୍, କେତେ ବଢ଼ିଆ ସେ ଖିରି ଆମର୍ ପୁରା ବନି ଯାଇଛେ, ବନୁଛେ। ତ ବହୁତ ବଢ଼ିଆ ଲାଗ୍ସି। ତ ଆପଣମାନେ ନଡ଼ିଆ ୟୁଜ୍ କରିକିନା ବି ଏନ୍ତା ବନଉନ୍, ଯେତେବେଲେ ବି ବନାବେ ଏନ୍ତା ହିଁ ବନାବେ, ଜଲ୍ଦି ଇଜିଲି ଝଟପଟ ସେ ବନି ଯାଏସି ଆଉ ବହୁତ ଟେଷ୍ଟି ବି ଲାଗ୍ସି, ଟେଷ୍ଟରେ ବି କିଛି ଅଲଗା ନାଇଁ ଥାଏ। ତ ଏବେ ଆମର୍ ଖିରି ବି ଫୁଟବା ଷ୍ଟାର୍ଟ ହେଇଗଲାନ। ତ ଏବେ ଆମେ ଚିନି ଇନ ଆଡ଼୍ କର୍ମା। ଚିନି ଆପଣଙ୍କର୍ ଟେଷ୍ଟ ହିସାବେ ଆଡ଼୍ କରବେ। ମୁଇଁ ଇନ 8 ଚାମୁଚ ଚିନି ଦେଇଛେଁ। ତ ଭଲସେ ଆମେ ମିକ୍ସ କର୍ମା। ମିକ୍ସ କଲା ପରେ ଡ୍ରାଏ ଫ୍ରୁଟ୍ସ ଦେଇଦେମା। ଡ୍ରାଏ ଫ୍ରୁଟ୍ସ ଦେଇକିନା ଆମେ ତାକେ ଭଲସେ ମିକ୍ସ କର୍ମା। ଦେନ୍ 2-3 ମିନିଟ୍ ପରେ ଆମେ ତାପରେ ଲାଷ୍ଟରେ ଆମର୍ ମିଲ୍କମେଡ୍ ଯେନ୍ ଅଛେ, ମିଲ୍କମେଡ୍‌କେ ତାକେ ପକେଇକିନା 1 ମିନିଟ୍ ତକ୍ ଭଲସେ ମିକ୍ସ କର୍ମା। ତ ଘରେ ଏନ୍ତା ବନେଇକିନା ସମସ୍ତେ ଖାଉନ୍, ବହୁତ ଜଲ୍ଦି ବନି ଯାଏସି। ଆପଣଙ୍କର୍ ଘରେ କିଛି ଯଦି ପୂଜା ଅଛେ, ଫେଷ୍ଟିଭାଲ୍ ଅଛେ, କିଛି ବି ଅଛେ କି ଗେଷ୍ଟ ବି ଆସିଛନ୍, ତ ଏନ୍ତା ଆପଣଙ୍କୁ ଯଦି ଖିରି ଖାଇବାର୍କେ ମନ୍ ଲାଗୁଛେ, ତ ଆପଣ ଏନ୍ତା ହିସାବେ ଜଲ୍ଦି ଫଟାଫଟ୍ରେ ବନେଇ ପାରବେ। ତ ମୁଇଁ ଦେଖୁନ୍ ଆପଣମାନକେ କେତେ ଇଜି ତରିକାରେ, କେତେ ୟମ୍ମି, କେତେ ଟେଷ୍ଟି, ବହୁତ ବଢ଼ିଆ ତରିକାରେ ଖିରି ବନେଇକିନା ଦେଖାଲି। ତ ବହୁତ ଲୋକକେ ଖିରି ବନାବାର୍ ନାଇଁ ଆସେ, ତ ଇ ଭିଡ଼ିଓ ଯଦି ଦେଖବେ, ତ ଜରୁର୍ ଆପଣମାନେ ଖିରି ବନେଇ ପାରବେ। ସମସ୍ତେ ବନେଇ ପାରବେ, ଜେଣ୍ଟସ୍ ମାନେ ବି ବନେଇ ପାରବେ। ତ ଏନ୍ତା ହିସାବେ ଖିରି ବନଉନ୍ ଆଉ ମତେ କମେଣ୍ଟ କରି ବତାବେ କେନ୍ତା ଲାଗଲା। ତ ଏନ୍ତା ଇଜି ତରିକାରେ ରେସିପି ମାନେ ପାଇବାର୍ ଲାଗି ମୋର୍ ଚ୍ୟାନେଲ୍କେ ଜରୁର୍ ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ତାକି ମୁଇଁ ନୂଆ ଭିଡ଼ିଓ ଅପଲୋଡ଼ କଲେ ଆପଣମାନଙ୍କର୍ ନିକେ ନୋଟିଫିକେସନ୍ ଆସ୍ବା। ଏବେ ଆମର୍ ଖିରି ରେଡ଼ି ହେଇଯାଇଛେ, ମୁଇଁ ଏବେ ସର୍ଭ କରମି, ଘରେ ସମସ୍ତଙ୍କୁ ଦେମି। ଆଜି ଫୁଲ୍ ମୁନ୍ ଡେ ଆଏ, ପୂର୍ଣ୍ଣିମା ଆଏ, ତ ସେ ଖୁସିରେ ମୁଇଁ ଖିରି ବନେଇଛେଁ। ତ ମୋର୍ ଖିରି ତ ଇନ ବନିକିନା ତିଆର୍ ହେଇଯାଇଛେ। ଏବେ ଆପଣମାନଙ୍କର୍ ପାଲି, ଆପଣମାନେ ବନଉନ୍, ଖାଉନ୍ ଆଉ ମତେ ଜରୁର୍ କହେବେ। ତ ଦେଖୁନ୍, ୱାହ, କିତନା ବଢ଼ିଆ ସ୍ମେଲ୍ ଆସୁଛେ, ବହୁତ ବଢ଼ିଆ ମହକୁଛେ। ଆଉ ଦେଖବାର୍ ଲାଗି ଯେତେ ସୁନ୍ଦର୍ ଦେଖାଯାଉଛେ, ତାନୁ ବି ବଢ଼ିକିନା ଟେଷ୍ଟ ଅଛେ। ତ ଆପଣମାନେ ବନେଇକିନା ଖାଇଲେ ହିଁ ଜାନିପାରବେ। ତ ଚାଲୁନ୍, तब तक के लिए thank you, bye. ଜଲ୍ଦି ଗୁଟେ ନୂଆ ରେସିପି ସାଙ୍ଗେ ଭେଟ୍ ହେମା। ଭିଡ଼ିଓକେ ପୁରା ଦେଖିଥିବାରୁ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ।